ହ୍ୟାଲୋ ଫ୍ରେଣ୍ଡସ୍, ଆଜିର ଭିଡିଓରେ ଦେଖିବେ ଗୁଟା ମାଛର ଭଜାର ଫୁଲ୍ ରେସିପି। ତ ଭିଡିଓ ଲାଷ୍ଟ ତକ୍ ନିଶ୍ଚୟ ଦେଖିବେ। ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆଜିର ଭିଡିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ ଫେର୍ ଥରେ। ତ ଆଜି ହେଉଛେ ଶୁକ୍ରବାର, ଇଟା ହେଉଛେ ଶୁକ୍ରବାର ଦିନର ଭିଡିଓ। ଆଜି ଯାଉଛେ। ତ ଦେଖୁନ୍, ଇଟା ସକାଲର ଟାଇମ୍ ଆର୍ ସକାଲୁ ଏକା ବର୍ଷା ଆଜି ଷ୍ଟାର୍ଟ ହେଇଗଲାନ। ଆରୁ ସକାଲର ଭିଉ ଟିକେ ଦେଖେଇ ଦଉଛେଁ। ଆମର୍ ବାହାରର୍ କୁକୁଡ଼ା ମାନେ ଚରୁଛନ୍ ଇଟା। ଆରୁ ନାସ୍ତା ଆଜି ବାହାରୁ ଅନା ହେଇଛେ, ଆଜି ମୁଇଁ କିଛି ନାଇଁ ବନେଇନ। ବାବୁକେ ଟିଫିନ୍ ବନେଇଦେଲି, ସେ ସ୍କୁଲ ପଲାଲା। ଆରୁ ତାର୍ ବାପା ଇଟା ଛାଡ଼ି ଯାଇଥିଲେ ତାହାକେ, ତ ବାଟୁ ଟିଫିନ୍ ନେଇକରି ଆଇସଛନ୍। ଦେଖୁଁ କାଁ କାଣା ଆନିଛନ୍ ଯେ। ଇଟା ପିଆଜି ଆନିଛନ୍ ଆରୁ ବରା ଆନିଛନ୍। ପିଆଜି ମତେ ଟିକେ ବେଶୀ ଭଲ୍ ଲାଗ୍ସି, ତ ସେଥିର୍ଲାଗି ପିଆଜି ଆନିଛନ୍। ଆର୍ ପିଆଜିର ସାଇଜ୍ ଦେଖ ପୁରା କେତେ ବଡ଼୍ ବଡ଼୍ଟା, ଆରୁ ଗୁଟେ ଖାଇଦେଲେ କି ଦୁଇଟା ଖାଇଦେଲେ ବି ପେଟ୍ ପୁରା ପୁରିଯିବା। ଆର୍ ଇ ପିଆଜି ମତେ ବହୁତ୍ ଭଲ୍ ଲାଗ୍ସି। ଆରୁ ଇଟା କେନ୍ନୁ ଆନିଛନ୍ ଯେ ବହୁତ୍ ଭଲ୍ ଲାଗ୍ସି, ଆରୁ ଟେଷ୍ଟ ବି ବଢ଼ିଆ, ଆରୁ ପୁରା ବଡ଼୍ ବଡ଼୍ ବନାସି। ଦେଖୁନ୍, ସାଇଜ୍ ନେ କେତେ ବଡ଼୍ ଅଛି ପୁରା। ତ ଆଜି ଲଞ୍ଚର ଭିଡିଓ ଏକା ଆପଣମାନଙ୍କୁ ଦେଖଉଛେଁ। ତ ଆଜି ମୁଇଁ ଇଟା ଭାତ୍ ବସେଇଛେଁ ଇଆଡ଼େ, ଆର୍ ଇଟା ବସେଇଛେଁ ପପିଆ ଆରୁ ମୁଗ୍ ଦାଲ୍କେ ପରଝି ଦେଇକରି ପାରିକି ଇଟା ଡାଲମା ବାଗୁ ରାନ୍ଧିଦେମି। ଡାଲମା କାଣା, ଖାଲି ପପିଆ। ଧର, ପାନି, ପାନି। ଆରୁ ଦେମା। ଆରୁ ଆଜି ଦେଖୁନ୍, ପୁରା ବର୍ଷା ଛାଡ଼ବାର୍ ନାଁ ଏକା ନାଇଁ ଧରବାର୍, ବର୍ଷା ହଉଛେ ନ ସକାଲୁ। ସକାଲୁ ଏକା ଯେନ୍ତା ହଉଛେ, ଯେନ୍ତି ହିସାବରେ ହଉଛେ ଯେ ହେନ୍ତା ହଉଛେ ନ, ପୁରା ବହୁତ ଜୋର୍ ବର୍ଷା ହଉଛେ। ଆଉ ବହୁତ ଦିନ ପରେ ଇଟା ଆଜି ଫେର୍ ବର୍ଷା ହେଇଛେ। ଇଟା ମଝିରେ ନାଇଁ ହଉଥାଇ, ତ ବହୁତ ଗରମ ଲାଗୁଥିଲା, ତ ବର୍ଷା ହେଲେ ଟିକେ ଭଲ୍ ବି ଲାଗ୍ସି। ଆରୁ ଏଛେନ୍ ଦେଖୁନ୍, ଇଟା ଗୁଟେ ବର୍ଷାରେ ଏକା ମୋର୍ ଇଟା ପାର୍ସଲଟେ ଆସିଛେ। ଆର୍ ପାର୍ସଲରେ କାଣା ଆସିଛେ, ଆପଣମାନଙ୍କୁ ଆଗକେ ଦେଖାମି। ତ ବର୍ଷାରେ ବି ବିଚରେ କାଣା କରବେ, ତାକର୍ କାମ୍ ଆଏ, ବର୍ଷାରେ ବି ଡେଲିଭର କରୁଛନ୍। ଆର୍ ଆଜିର ଖାନା ଯେନ୍ଟା ପୁରା ସାଧା, ଭାତ୍, ଦାଏଲ୍, ଦାଏଲ୍ ଯେନ୍ଟା ପପିଆ ପକେଇକରି ବନେଇଥିଲି। ଆରୁ ଇଟା ହଉଛେ ଖାକରା। ଖାକରା ଇଟା ମୁଇଁ ନାଇଁ ବନାବାର୍, ଇଟା ଘିନି ଅନା ହେଇଥିଲା, ତ ସେଟା ଏକା ଆଜି ଖାଇ ଦଉଛୁ ନ, ଇନ। ଭାତ ଖାବ? ଆରୁ ଏଛିନ୍ ବାଜିଗଲାନ 1। ଆରୁ ଇଟା ଦେଖୁନ୍, ମୋର୍ ପୁଅ ଇଟା ବର୍ଷାନ ଭିଜି ଭିଜି ଆସ୍ଲା। ଆରୁ ଇ ବସ୍ଟା ତାହାକେ ରୋଡ଼ରେ ଉତରେଇ ଦେସି, ତ କାଣା କରବା, ଭିଜି ଭିଜି ଆସ୍ବାକେ ପଡ଼ଲା ତାହାକେ ରୋଡ଼ରୁ। ଆରୁ ଆଜି ଏଛିନ୍କା ହଉଛେ ଇଟା 4 ବଜେର ଟାଇମ୍। କାଣା ବେଟା ଇଟା? ମଛଲି? ଫିଶ୍? କାଣା ଏଟା? ତାର୍ ବାପା ଇଟା ଗାଁ ଗୁଟେ ଯାଇଥିଲେ, ତ ମାଛ୍ ଦେଖୁନ୍ ପୁରା 2 କେଜି ଉପରେ ଆନିଛନ୍। ଆର୍ ଯେନ୍ ପାର୍ସଲଟା ଆପଣମାନଙ୍କୁ କହୁଥିଲି, ଇଟା ଦେଖୁନ୍ ଆସିଛେ। ଇଟା ହଉଛେ ଗ୍ୟାସ୍, ତାପରେ ଟାଇଲ୍ କାନ୍ଥ ମାନେ ଯେନ୍ ଥିସି, ଗ୍ୟାସ୍ ଚୁଲ୍ହା ଯେନ୍ ଆମେ ରାନ୍ଧସୁଁ ଯେନ୍, ସେଟା ମାନେ ସଫା କରବାର୍ ଲାଗି ଇଟା ଗୁଟେ ମୁଇଁ ମଗେଇଥିଲି। ଆଉ ଇଟା ଫୋମ୍ ବାଗିରଟା ପୁରା ଫେପଲ୍ ହେଇକିନା ହେସି। ଆରୁ ଏଡ଼୍ରେ ତ ମୁଇଁ ଦେଖିଥିଲି ଯେ ଇଟା ବହୁତ ବଢ଼ିଆ ସଫା ହଉଥିଲା, ତ ୟୁଜ୍ କରି ଦେଖ୍ମି କେନ୍ତା ହଉଛେ ଯେ। ତ ଦେଖୁନ୍, ଇଟା ଏଛିନ୍ ମୁଇଁ ଲଗଉଛେଁ। ତାର୍ ଉପରର୍ ଠିପି ଖୋଲିକରି ଫିକିଦେଲି। ତାପରେ ଇଟା ଗୁଟେ ଏକ୍ସଟ୍ରା ଆସିଥିସି, ତ ଇଟାକେ ଫିର୍ ମୁଇଁ ଇଟା ଲଗେଇଦେଲି। ତାପରେ ଗ୍ୟାସ୍ରେ ସଫା କରି କରି ବି ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଇଟା ଗ୍ୟାସ୍ରେ ଇଟା ପହେଲା ପକେଇଦେମା, ଗ୍ୟାସ୍ ପୁରା ଶୁଖା ଥିବାର୍ କଥା। ତାପରେ ଗ୍ୟାସ୍ ଚୁଲ୍ହା, ଗ୍ୟାସ୍ ଷ୍ଟୋଭ୍, ତାପରେ କାନ୍ଥିରେ ଯେନ୍ ଟାଇଲ୍ ମାନେ ବି ଲାଗିଥିସି, ଟାଇଲ୍ କାନ୍ଥ ମାନଙ୍କୁ ବି ଇଟା ତାର୍ ମାନେ ସ୍ପ୍ରେ କରିକିନା ସଫା କରି ପାରବେ। ତ ଇଟା ସ୍ପ୍ରେ କଲା ପରେ କେତେବେଲେ ତକ୍ ଛାଡ଼ି ଦେଇକରି ତାପରେ ସଫା କରାହେବା। ତ ଏଛିନ୍ ଦେଖୁନ୍, ଇଟା 5 ବଜେର ଟାଇମ୍ ହଉଛେ ଏକା, ଏଛିନ୍ ବର୍ଷା ଟିକେ ଛାଡ଼ିଛେ। ଆର୍ ତାର୍ ବାପା ଇଟା ଆନିଛନ୍ ମେକା, ତ ମେକା ବି ଷ୍ଟିମ୍ କରମି, ଆର୍ ପଛେ ତାପରେ ଖାଏମୁ ଆମେ। ଆରୁ ଗ୍ୟାସ୍ ଇଟା ଦେଖୁନ୍ ସଫା କରି ଦଉଛେ। ତ ସଫା କଲା ଭିତରେ ଏକା ସେ ମାଛ୍ ଆନଲେ, ତ ମୁଇଁ ଆର୍ ଭଲସେ ସବୁଆଡ଼େ ଟିକେ ସଫା ନାଇଁ କରି ପାରଲି। ତ ତାପରେ ମତେ ମାଛ୍ ଏକା କେତେ ପିସ୍ ଫ୍ରାଏ କରବାର୍ ଲାଗି ସେ କହେଲେ, ଖାଇ ନି ଥାଇ। ତ ମାଛ୍ କେତେ ପିସ୍ ମୁଇଁ ଇଟା ଫ୍ରାଏ କରି ଦଉଛେଁ। ତାପରେ ହେତ୍କେ ବାକିଟା ଯେନ୍ଟା ମୁଇଁ ତାପରେ ପଛେ ରାନ୍ଧମି। ତ ଇଟା ପହେଲା ମୁଇଁ ମାଛ୍‌ରେ ଲେମ୍ବୁ ଲୁମ୍ବା ଚିପି ଦେଲି। ତାପରେ ଲେମ୍ବୁ ଚିପଲା ପରେ ନୁନ୍ ଟିକେ ଦେଇଦେଲି, ହଲ୍ଦି ଟିକେ ଦେଇକରି ମ୍ୟାରିନେଟ୍ କରିକରି ତାହାକେ ଛନେ ବେଲେ ରଖିଦେଲି। ତାପରେ ତାହାକେ ଗୁଟେ ମସଲା ପେଷ୍ଟ ଗୁଟେ ରେଡ଼ି କରିକିନା ତାପରେ ମାଛ୍‌ର ଉପରେ ଦେଇକରି ଭାଜିଦେମି। ଆର୍ ମାଛ୍‌କେ ସଫା ସୁତରା କରିକିନା ଇଟା ଦେଖୁନ୍, ମୁଇଁ ମଝି ମଝି କାଟି କାଟି ଦେଇଛେଁ, ଯେନ୍ତା ମସଲା ଯେତେବେଲେ ଇନ ଉପରେ ଦେମି, ତା ଭିତରକେ ସେଟା ପଶବା ଆରୁ ମାଛ୍ କ୍ରିସ୍ପି ବନବା, ଭଲ୍ ଲାଗ୍‌ବା, ଭିତରୁ ଏକା ଟେଷ୍ଟି ଲାଗ୍‌ବା ବୋଲି। ତ ପହେଲା ମୁଇଁ ଲେମ୍ବୁ ରସ୍ ଆରୁ ହଲ୍ଦି ଆରୁ ନୁନ୍ ଦେଇକରି ଇଟା ମ୍ୟାରିନେଟ୍ କରିକିନା ପହେଲା ରଖିଦଉଛେଁ। ଆରୁ ଯେନ୍ ମସଲା ପେଷ୍ଟ ରେଡ଼ି କରମି, ସେଟା ଦେଖୁନ୍ ଆପଣମାନେ କାଁ କାଣା ନେବେ ଯେ। ତ ଇଟା ମୁଇଁ ପହେଲା ନେଇଛେଁ, ଇଟା କର୍ନଫ୍ଲୋର୍ ନେଇଛେଁ। ଆରାରୁଟ୍ ପାଉଡର୍ ବି ଆପଣମାନେ ନେଇ ପାରବେ। ତାପରେ ନେଇଛେଁ ବେସନ୍, କର୍ନଫ୍ଲୋର୍ 2-3 ଚାମୁଚ୍ ଆର୍ ବେସନ୍ 2 ଚାମୁଚ୍। ତାପରେ ବେସନ୍ ଜାଗାରେ ଆପଣମାନେ ଚଉଲ୍ ଗୁଣ୍ଡ ବି ନେଇ ପାରବେ। ତ ଦେଖୁନ୍, ତାପରେ ହେନ ହଲ୍ଦି 2-3 ଚାମୁଚ୍ ପକେଇଦେଲି, ତାପରେ ମିର୍ଚା ଗୁଣ୍ଡ 2-3 ଚାମୁଚ୍ ପକେଇଦେଲି, ତାପରେ ଧନିଆ ଗୁଣ୍ଡ ବି 2 ଚାମୁଚ୍ କି 3 ଚାମୁଚ୍ ପରି ହେନ୍ତା ପକେଇଦେଲି। ଆପଣମାନେ ଯେତ୍କି ମାଛ୍ ଥିବା ସେତ୍କି ହିସାବରେ ପକାବେ। ଆରୁ ତାପରେ ଯଦି ଆପଣମାନଙ୍କର୍ ନେ ଥିବା ବଏଲେ ଚିକେନ୍ ମସଲା ବି ଟିକେ ଇନ ପକେଇଦେଲେ ହେବା। ଆର୍ ମୋନେ ନେଇ ଥାଇ ତ ମୁଇଁ ନେଇ ପକେଇନ। ତାପରେ ସୁରଷୋ ତେଲ୍ ତାର୍ ଉପରେ ଟିକେ ପକେଇଦେଲି, ତାପରେ ନୁନ୍ ଟିକେ ପକେଇଦେମି, ଆରୁ ତାପରେ ପାଏନ୍ ଦେଇକରି ଇଟା ଗୁଟେ ମସଲା ପେଷ୍ଟ ଏନ୍ତା ବନାମା। ବେଶୀ ପାଏନ୍ ନେଇ ଦେବେ, ମସଲାକେ ଟିକେ ବହଲିଆ ଏନ୍ତା କରି ରଖିଥିବେ, ଯେନ୍ତା ମାଛ୍ ଉପରେ ଦେଲେ ସେଟା ବୁହି ନି ଯିବା, ମାଛ୍ ନେ ଲଟକି କରି ଯେନ୍ତା ରହେବା, ହେନ୍ତା ମସଲା, ହେନ୍ତା ପାଏନ୍ ଦେଇ ଦେଇକରି ଗୁଟେ ବହଲିଆ ପେଷ୍ଟଟେ ବନାମା। ତ ତାପରେ ମସଲା ଇଟା ରେଡ଼ି ହେଇଗଲା ପରେ ମାଛ୍ ଉପରେ ତାପରେ ସବୁକେ ଦେଇକରି ତାପରେ ସୁରଷୋ ତେଲ୍ ନେ ତାୱା ନେ ତାହାକେ ଲୋ ଫ୍ଲେମ୍‌ରେ ଭାଜିଦେମି। ତ ଆଜି ଗୁଟା ମାଛ୍‌ର ରେସିପି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ଯଦି ଆଗକେ ଆପଣମାନେ କିଛି ରେସିପି ଦେଖବାର୍ ଲାଗି ଚାହୁଁଛନ୍, ତାହେଲେ ମତେ କମେଣ୍ଟ କରବେ। ତାର୍ ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ କରୁଛେଁ, ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍‌ଟେ କରିଦେବେ ଆର୍ ଲାଇକ୍‌ଟେ ବି କରିଦେବେ। ଆର୍ ଯଦି ଭିଡ଼ିଓ ଭଲ୍ ଲାଗୁଛେ ତ କମେଣ୍ଟ ବି ଟିକେ କରିଦେବେ। ତ ଦେଖୁନ୍, ଇଟା ରେଡ଼ି ହେଇଗଲା ମସଲା ପେଷ୍ଟ। ତ ମସଲା ତାପରେ ମାଛ୍‌ର ଉପରେ ଦେଇକିନା ତାପରେ ସେଟାକେ ଭଲସେ ତାପରେ ମ୍ୟାରିନେଟ୍ କରି କରି ଭାଜିଦେମା। ଆର୍ ପହେଲାରୁ ତ ମୁଇଁ ଲେମ୍ବୁ ରସ୍ ଆରୁ ନୁନ୍ ହଲ୍ଦି ଦେଇକରି ମ୍ୟାରିନେଟ୍ କରିଛେଁ, ତ ମାଛ୍ ଟିକେ ସଫ୍ଟ ଏକା ହେଇଯାଇଛେ। ତ ତାପରେ ମସଲା ପେଷ୍ଟ ଦେଇଦେମା, ତ ମାଛ୍ ଉପରୁ କୁରୁମ୍ କୁରୁମ୍ କରବା ଆଉ ଭିତରୁ ନରମ୍ ଲାଗ୍‌ବା। ତ ଆପଣମାନେ ମାଛ୍‌କେ ଏନ୍ତା କରି ଥରେ ଗୁଟା ମାଛ୍‌କେ ଭାଜି କରି ଦେଖୁନ୍, ଆରୁ ଗରମ୍ ଗରମ୍ ଏକା ଖାଇବେ ବୋଲେ ବହୁତ ଭଲ୍ ଲାଗ୍‌ବା। ଆର୍ ଯୋଉ ଆମେମାନେ ଭାଜି କରି ଏକା ଗରମ୍ ଗରମ୍ ପୁରା ଖାଇଦେଲୁଁ, ତ ଏନ୍ତା ଖାଲି ବିନା ଭାତ୍‌ରେ ବି ଗୁଟେ ଗୁଟେ ମାଛ୍ ପୁରା ଖାଇଦେବେ, ହେତେ ବଢ଼ିଆ ଲାଗୁଥିଲା, ବଢ଼ିଆ ଭଲ୍ ଲାଗୁଥିଲା ପୁରା ଟେଷ୍ଟ ବି। ଆରୁ ଇଟା ଦେଖୁନ୍, ତାୱାରେ ଦେଇ ଦେଇଛେଁ ମୁଇଁ ସୁରଷୋ ତେଲ୍, ଆରୁ ତାପରେ ସେଟା ଟିକେ ଗରମ୍ ହେଲା ପରେ ମାଛ୍‌କେ ପକେଇଦେଲି, ଆର୍ ସେଟାକେ ପୁରା ଲୋ ଫ୍ଲେମ୍‌ରେ ଭାଜ୍‌ବି, ଦୁଇ ଆଡ଼େ ଉଲ୍ଟେଇ ପୁଲ୍ଟେଇ କରି ଭାଜ୍‌ବେ ଲାଲ୍ ହେବାର୍ ତକ୍। ଆରୁ ଲାଲ୍ ହେଲା ପରେ ତାପରେ ଆପଣମାନେ ଜାନିପାରବେ ଯେ ହେଇଗଲା ବୋଲି, ତାପରେ କାଢ଼ିଦେବେ। ଆର୍ ଦେଖୁନ୍, ମୁଇଁ ଦୁଇ ଚାର୍ ପିସ୍ ନ ଇଟା ଭାଜିଥିଲି। ତାପରେ ଇଟା ଆଜ୍ଞା ଖାଇବାର୍ ଲାଗି କହେଲେ ତ ସେ ନି ଖାଇଥାଇ, ତ ଦୁଇ ଚାର୍ ପିସ୍ ଭାଜିଦେଲି। ଆଉ ତାର୍ ଆର ଦିନର୍ ଭିଡ଼ିଓ ଇଟା, ଇଟା ଶନିବାର ଦିନର୍ ଭିଡ଼ିଓ। ତ ତାପରେ ଯେନ୍ତା ଆଘର୍ ପ୍ରୋସେସ୍ କରିଥିଲି, ସେନ୍ତା ଇ ବାକି ମାଛ୍ ମାନଙ୍କୁ ବି ହେନ୍ତା ନୁନ୍, ହଲ୍ଦି, ଲେମ୍ବୁ ରସ୍ ଦେଇକରି ହେଟା ରଖିଦେଇଛେଁ। ତାପରେ ମସଲା ଦେଇକରି ଭାଜିଦେମି। ଆରୁ ଯେନ୍ ବଡ଼୍ ବଡ଼୍ ପିସ୍ କେତେଟା ଥିଲା, ସେଟାକେ ପିସ୍ ପିସ୍ କରି କଟା ହେଇଛେ, ଛୋଟ୍ ଛୋଟ୍ ପିସ୍ କରି, ତ ସେଟାକେ ମୁଇଁ ତରକାରୀ ବନେଇଦେମି। ତ ଆଜି ମୁଇଁ ରାନ୍ଧିଛେଁ, ଭାତ୍ ରାନ୍ଧିଛେଁ ଇଟା, ଆରୁ ମାଛ୍ ତରକାରୀ ରାନ୍ଧିଛେଁ, ଆରୁ ସେ ଗୁଟା ମାଛ୍‌ର ଭଜା ବି ହେଇଛେ। ତ ମାଛ୍ ତରକାରୀ ବି ବହୁତ ଭଲ୍ ଲାଗୁଥିଲା, ପୁରା ମିଠା ମାଛ୍ ଏ, ବହୁତ ଭଲ୍ ଲାଗୁଥିଲା। ଭଜା ମାଛ୍ ତ ପୁରା ସବୁ ଖାଇଦେବ ହେନ୍ତା ଲାଗୁଥାଏ। ଆରୁ ଝୋଲ୍ କଲାକେ ବି ବହୁତ ବଢ଼ିଆ ଲାଗୁଥିଲା, ଝୋଲ୍ ବି ବହୁତ ବଢ଼ିଆ ବନିଥିଲା। ତ ମାଛ୍‌ର ତରକାରୀ କରିର ରେସିପି ବି ଦରକାର ବେଲେ ମତେ କମେଣ୍ଟ କରବେ। ତ ଦେଖୁନ୍, ମାଛ୍ ଭଜା କେନ୍ତା ଦିଶୁଛେ, ପୁରାପୁରି ହୋଟେଲରେ ଯେନ୍ତା ବନସି। ଆମେ ମାନେ ହୋଟେଲକେ ଯଦି ଖାଇଯିମା ବେଲେ, ଫିସ୍ ଫ୍ରାଏ ଯଦି ଅର୍ଡ଼ର କରବ ବେଲେ ଏନ୍ତା ଏକା ଆନିକିନା ଦେସନ୍। ତ ପୁରା ଦେଖୁନ୍ କେନ୍ତା ଦିଶୁଛେ, କେତେ ବଢ଼ିଆ ଦିଶୁଛେ। ଯେନ୍ତା ବଢ଼ିଆ ଦିଶୁଛେ, ଖାଇଲା ବେଲେ ବି ହେନ୍ତା ଭଲ୍ ଲାଗୁଥିଲା। ତ ଆଜିର ଭିଡ଼ିଓ ଇନେ ରଖୁଛେଁ। ଭଲ୍ ଲାଗୁଥିଲେ ସବସ୍କ୍ରାଇବ୍ କରବେ। Bye bye.